ଏ ଦେଖ, ଇଟା ଗୁଟେ ଖେତ ଏ ବଲଦ, ଇଟା 4 ଦିନ ପଡ଼ିଥିଲା ବୋଲି ନାଇଁ କେଁ ଏନ୍ତା ହେଇଛେ, ମସ୍ତ ରୁଆ ହେଇଛେ। ଦେଖ, କେନ୍ତା ବଢ଼ିଆ ହେଇଛେ, ବୁଝଲ କି ନାଇଁ? ହେ ଲଟା ହେଇଛେ, ଚଲବା ବଲଦ, 240 ମାରିଲା ନାଇଁ କେଁ କ୍ଲିୟର ହେଇଯିବା। ବାଲି କୁଟା ଦେଲା 240 ଯା କେନା ଖାଇ। ସବୁ କ୍ଲିୟର ହେଇଯିବା। ମା କିରେ, ଏକ ନମ୍ବର କେନ୍ତା ଦେଖୁଛ, ଲହରୀ ଲହରୀ ହଉଛେ ରେ। ସାର୍ ଦେଲେ କେନ୍ତା ହେବା କହ? ସାର୍ ନୁହେଁ ଦିଆଯାଏ, ସବୁ ଚାପକା ଦିଆଯିବା, ବୁଝଲ? ମସ୍ତ ହେଇଛେ, ବଢ଼ିଆ ହେଇଛେ ରେ ବୁଆ ଗୋ। ମା କସମ ରେ, ଦେଖିକରି ଖୁସ୍ ହେଇଯିବା। ପୁରା ବଢ଼ିଆ ଲାଗୁଛେ, ଦେଖୁଛ? ଗଛ ଦେଖ କେନ୍ତା ହେଇଛେ ଧାନ ଯେ ମା କି। ଏଇଟା ଚରପା ମାନେ ରଖା ହେଇଛେ, ଦେଖ। ଏଇଟା ଖୁଞ୍ଚା ଦେବାର୍ ଲାଗି ବଲଦ, ଯେନ୍ ଜାଗାରେ ସେନ୍ତା ହେଇଯାଇଥିବା, ଏଇଟା ମାନକେ ଦିଆଯିବା, ବୁଝଲ କି ନାଇଁ? ମସ୍ତ। ଆର୍ ଦିନେ ଦେଲେ ଖୁସ୍ ହେଇଯିବ ରେ ପିଲେ, ମନ୍ ଖୁସ୍ ହେଇଯିବା, ସରିଯିବା ସବୁ ଏଇଟା। ମା, ବଢ଼ିଆ ହେଇଛେ, ଦେଖୁଛ? ଏଇଟା ବି ବଢ଼ିଆ ହେଇଛେ, ଦେଖ କେନ୍ତା ବଢ଼ିଆ ହେଇଛେ ଯେ। ଏକ ନମ୍ବର। ଖୁଞ୍ଚା ଗୁଟେ ଗୁଟେ ଦିଆ ହେଇଛେ ବଲଦ। ବାକି ଚକାଚକ୍, ଭୁଲି ନାଇଁ ପାରୁ। ଖାଲି କାଁ କରବୁ କହ, ଗାଡ଼ି ଥି ରୁଇବାରଟା ନାଇଁ କେଁ ସବୁ ବଢ଼ିଆ ବଲଦ। ଖାଲି ତକଲିଫ ଗୁଟେ ରେ ପିଲେ, କାଣା ଜାନିଛ? ଗାଡ଼ି ଚଲାବାରଟା ବଲଦ, ନାହେଲେ ସବୁ ବଢ଼ିଆ। ଚଲାବାର୍ ଲୋକ୍ ପୁରା ମସ୍ତ ଯଦି ଅଛେ ବଏଲେ ପହ୍ଲା ରୁଆ ନାଇଁ କେଁ ଚିନ୍ତା ନାଇଁନ, କମ୍ ଖର୍ଚ୍ଚାରେ ବି ହେଇଯିବା ମା କି। ବଢ଼ିଆ ଦେଖୁଛୁ। କିଏ କହି ନେବା, ଝାଲ୍ ଦେଇ ନେବା, ମା କି ରେ ମା, ହାଁ।